ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ଟାଇମ୍ ହେଲାନ କେତେ ବାଜିଛେ? 6 ବାଜିକରି 15 ମିନିଟ୍। ଆର୍ ଇନ ଆମର୍ ଲାଇଟ୍, କ୍ୟାମେରା, ଆକ୍ସନର ଲାଇଟ୍ଟା ବୁକବାକ୍ ବୁକବାକ୍ କରୁଛେ। ତ ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ। ମୋର୍ ମୁଡ୍ ଆଜି ବହୁତ ଫ୍ୟୁଜ୍ ଅଛେ, କାରଣ ବାହାରେ ବହୁତ ଜୋର ମୋର୍ ବେଷ୍ଟ ଫ୍ରେଣ୍ଡ ହଉଛି, ବେଲେ ବୁଝିଲେ ବର୍ଷା ହଉଛି। ତ ସବୁ ବର୍ବାଦ ହେଇଗଲା ପ୍ଲାନ୍। 2:30 ବଜେରୁ ସୁଟିଂ ଥିଲା, ବାକି 6:15 ତକ୍ କିଛି ବି ନାଇଁ ହେବାର୍ ତାଲି। ସେଟଅପ୍ ଏଦେ କରା ହଉଛେ। ତ ଇନଡୋର୍ ସୁଟ୍ ଯେତେ ହବାର୍ କଥା ଆଜି ଟ୍ରାଏ କରମୁ ସାରବାର୍ ଲାଗି। କାଲି ସକାଲୁ ମତେ ଯିବାର୍ ଅଛେ, ବଟ୍ କେନ୍ତା ଯିମି କିଏ ଜାନେ, ନାଇଁ ଯାଏ, ଇଟା କାମଟା ସାରିକିରି ଏକା ତ ଯିମି। ତ ଦେଖୁନ୍, କଣ୍ଟିନ୍ୟୁ ରଖିଥାଉନ୍ ଭ୍ଲଗକେ, ଆଗକେ କାଣା ହଉଛେ, ସୁରଖୁରରେ ବିତବା କି ଆଉ କାଣା ଟେନସନ୍ ହେବା ଯେ ଦେଖୁଁ। ଭଲସେ ନଡ଼ିଆ ନୁଡ଼ି ନି ପିଟିକା? ହଁ, ପିଟା ହେଇଛେ ନା? ଧୂପକାଠି ନି ଜାଲଲା ଯେ। ହଁ, ଧୂପକାଠି ନି ଜାଲଲା ଯେ, ହେଥିର୍ ଲାଗି। ଦୀପ ବି ଜାଲବାର କଥା। ହଁ। ଦିଆଲିଟା କରୁଛୁଁ। ଆରା ମହାପ୍ରଭୁ ରିସମି ହେଲେନ। ହଁ, ମୁଁ ଏଟା ଶିକ୍ଷା ଦେଲି। ନେକ୍ସଟ ଟାଇମ୍ ଭୁଲ ନାଇଁ କରବ। ହଁ, ପୁରା ପଣ୍ଡିତ ଡାକିକରି ପୂଜା କରବ। ହଁ, ବାସ୍। ବାସ୍। ବୁଝିଲେ? ଆପଣମାନେ ବି ସୁଟ୍ କରବେ ବୋଲେ ହେନ୍ତା କରବେ। ତ ଚଲୁନ୍, କଣ୍ଟିନ୍ୟୁ ରଖିଥାଉନ୍ ଭ୍ଲଗକେ। ଚଲୋ, ରେଡି। Ready, start. Doctor, collector ଏମାନେ ନି। ତ ଏଣ୍ଟ୍ରି ବି ମାର। ଏଣ୍ଟ୍ରି ବି ମାର, ଦେଖ, ରାଇଟ୍ ସାଇଡ୍। ହଁ। ଏଟା ଫେର୍ ସକାଲେ। ଆକ୍ସନ ବୋଲବ? ହଁ, ହଁ। ଏଟ୍ ଲାଷ୍ଟ 6:30 ବଜେ ସୁଟିଂ ଏଟା ଷ୍ଟାର୍ଟ ହେଇଗଲା। ଆଉ ଏହେଦେ କୁନାଲ ଭାଇର ସିନ୍ ଅଛେ। ତ ଏଇଟା ଆକ୍ଚୁଆଲି ଫାଇନାଲ ସଟ୍ ନାଇଁ ହେବାର୍, ଏଇଟା ହଉଛେ, କାଣା କହେସନ୍ ସେଟା, ରିହର୍ସାଲ ହଉଛେ ଏଇଟା। ତାର୍ ପରେ ଫାଇନାଲ ଇତାର୍ ପରେ ଯାଇକରି ହେବା। ଇଟା ଚାଲିଛେ ଫାଇନାଲ ସଟ୍, ଆର୍ ଇଥିରେ କୁନାଲ ଭାଇକେ ପିଇବାର ଥିଲା ପାଏନ୍। ତ ଇଟା କିଛି ନା ହେଲେ ପାଞ୍ଚ ଥର କି କେତେ ସୁଟିଂ ହେଇଥିବା, ତ ସେ ବୁପରା ପାଏନ୍ ପିଇ ପିଇ ଅଥା। ପହେଲାରୁ ଢୋକ ଢୋକ ବହୁତେ ପିଇଦେଲେ, ସିପ୍ ସିପ୍ କରି ପିଇଥିତେ ବେଲେ ଗୁଟେ ପ୍ରକାର ହେଇଥିତା। ତ ମୁଇଁ କହେଲି ବେଲେ ସିପ୍ ସିପ୍ କରି ପିଇମି ବେଲେ ସେ ଫିଲ୍ ନାଇଁ ଆସେ ନାନୀ, ହେଥିର୍ ଲାଗି ଢୋକ ଢୋକ ପିଇଦେଲି ବୋଲି। ତ ଆମେ ହସି ହସି ଅଥା। ସେଥିରେ ଫେର୍ ଆମେ କାଁ କରିଛୁଁ, କାଚ୍ ଗ୍ଲାସ୍ରେ ପାଏନ୍ ଦେଇ ଦେଇଛୁଁ। ଷ୍ଟିଲ୍ ଗ୍ଲାସ୍ରେ ଦେଇଥିତୁ ବେଲେ ଷ୍ଟିଲ୍ ଗ୍ଲାସ୍ଟା ଠକି ବି ହେସି। ତ ଯାହା ବି ହଉ, ବହୁତ ମଜା କରୁଥିଲୁ, ବହୁତ ଏନ୍ଜୟ କରୁଥିଲୁ, ଆଉ ଉତ୍ପାତ ବି ହେନ୍ତା ହଉଥିଲୁ। Ready, camera, roll, action. କିଛି ନି, କିଛି ନି, ତୁମେ ଗୋଡ଼ ହାତ ଧୁଅ, ମୁଇଁ ତୁମ ଲାଗି ଚା ଆଣୁଛି। ବେଟର। କିଏ? ଏନ୍ତା ତ ଚାଲସି ସୁଟିଂ, ଗୁଟେ ଗୁଟେ ସିନ୍ କେ ପାଞ୍ଚ ପାଞ୍ଚ ଥର। ରିଟେକ୍ ଛାଡ଼, ଏଙ୍ଗେଲ ଚେଞ୍ଜ କର। ଓ! ଅଛି ବାପା, ବାରିଆଡ଼େ ଲାଇଟ୍। ବେଲେ କେତେ ବେଲ୍ ଲାଗୁଥିବା, ମୁଇଁ ଯେ ଆମର୍ ଭ୍ଲଗ ବୋଲୁଛେଁ, ଏନ୍ତା କରି କ୍ୟାମେରା ଟେକି ଦେଲା, ନୋ ଟେକ୍, ନୋ ମେକ୍, କିଛି ନାଇଁ, ସବୁ ଓକେ। ଇତରେ ଓକେ ହେବାର୍ ଲାଗି ପୁରା ଚାଲୁନ୍, ଫେର୍ ବି ସ୍କ୍ରିପ୍ଟର ବହୁତ କମ୍ ଯାଇଛେ। ହୋପ୍ ସୋ ଆଜି ସାରିଦେମା, ଠିକ୍ ଅଛି? କଣ୍ଟିନ୍ୟୁ ରଖିଦା ଭ୍ଲଗ କେ। ଏହେଦେ ଇଟା ହେଲା ଟିଫିନ୍ ବ୍ରେକ୍। ତ ଚାଉଲ୍ ବରା ଅନା ହେଇଛେ ସମସ୍ତଙ୍କର୍ ଲାଗି, ଆଉ ବାପା ଇଟା ବାଢ଼ୁଛନ୍। ମୁଇଁ ଚାଉଲ୍ ବରା ଦେଇଦେଲି, ବାପା ଇଟା ଝୋଲ୍ ସବୁଥିରେ ଦଉଛନ୍, ଆଉ ମୋର୍ ଦନାରୁ ମୁଇଁ ଚାଉଲ୍ ବରା ନେଇଯାଇକରି ଇଟା ଖାଉଛେଁ। ଆଉ ପତା ନାଇଁ ମୁଇଁ କାର୍ ସାଙ୍ଗେ ଇଟା ଫୋନ୍ରେ କଥା ହଉଛେଁ, ମୋର୍ ବିଲକୁଲ ବି ଆଉ ୟାଦ୍ ନାଇଁ ନ। आपको मैंने नाम दिया। तूने मेरे को नाम दिया है? कौन सा नामकरण किया ये 35 साल के बाद? କାଇଁଟା ବୁଝଲୁ ଯେ ହସଲୁ? ଏ ଛୁଆ। ଆକ୍ଟର ମାନକର୍ ଚାଲିଛେ ଏହେଦେ ଗେଟଅପ୍ ଚେଞ୍ଜ, ସମସ୍ତେ ଦିୱାଲୀ ଗେଟଅପ୍ କେ ଆସୁଛନ୍, ଆଉ ଡାଇରେକ୍ଟରର ଚାଲିଛେ ଡାଇରେକ୍ଟରର ମେନ୍ କାମ ତ ରାନ୍ଧନି ନା, ବେଲେ ସେ କାମ ସେ ଥୋଡ଼େ ଛାଡ଼ି ପାରବା। ବେଲେ ହେଦେ କଟା ହଉଛେ ପନିର। ଆଜି ପନିରର ରେସିପି ବନବା, ରେସିପି ନି ବନେ, ରନ୍ଧା ହେବା ପନିର, କାରଣ ଆଜି ମଣ୍ଡେ ଆଏ, ଚିକେନ ମଟନ କେହି ନାଇଁ ଖାନ୍। आई है दिवाली, सुन लो जी घरवाली। ହଁ। ସ୍କ୍ରିପ୍ଟ ଡାଇରେକ୍ଟ ମାନେ ଡାଇଲଗ ଘୁସି ଦିଅ। काटेंगे कुचू कुच। ତ ଖତରା ବ୍ୟାକଗ୍ରାଉଣ୍ଡ ସାଉଣ୍ଡ କରୁଛି। କୁଚୁ କୁଚୁ। ଆର୍ ସିଆଡ଼େ ଗୋଟେ କାଁ ହଉଥିଲା? ବୁମ୍ ଡୁମ୍ କାଁ କାଁ ହଉଥିଲା। कुचू कुच। कुचू कुच। ଏଇ, ଏ କେଶବ। ଯେନ୍ତା ଏକ୍ସପିରିଏନ୍ସ ବାଲେ କହେସନ୍ କି ଯେନ୍ ବି ବେପାର କରବ, ସେ ବେପାରର ସବୁ ଜିନିଷ୍ ଜାନିଥିବାର କଥା। ଯେନ୍ତା ହୋଟେଲଟେ କରିଛ ବେଲେ ରନ୍ଧାବଢ଼ା ଜାନିଥିବାର କଥା, ଦୁକାନଟେ କରିଛ ବେଲେ ସଟର ବି ଟେକି ଜାନୁଥିବାର କଥା। ଅଲଗା ଲୋକର ଉପରେ ଡିପେଣ୍ଡ କଲେ, କାଁ ହେସି, ସକ୍ସେସ୍ ନି ମିଲିପାରେ। ହେନ୍ତା ଦେଖୁନ୍, ଇଟା ହଉଛନ୍ ଡାଇରେକ୍ଟର, ଆଉ ଦରକାର ପଡ଼ଲେ ଝାଡ଼ୁ ଧରିକିରି ଘର୍ ବି ବନ୍ଧାବାର ପଡ଼ଲା ମତେ ଇ ସିନ୍‌କେ କମ୍ପ୍ଲିଟ୍ କରବାର୍ ଲାଗି। ମାନେ ଏଇଟା ସୁଟିଂ ନାଇଁ ହେବାର୍, ସୁଟିଂର ଆଗରୁ ମୁଇଁ ଜାଗାକେ ଏଇଟା ଝାଡ଼ୁ ଧରିକିରି ସଫା। କେବେ ମୋର୍ ଭ୍ଲଗ୍‌ରେ ମତେ ଝାଡ଼ୁ କରବାର୍ ଦେଖିଛନ୍? ଭାଇ, କାଁ କରମି, ନିଜର୍ କାମର ଲାଗି ସବୁ କରବାକେ ପଡ଼ସି। ଝାଡ଼ୁ ଝୁଡ଼ା ମାରିଦେଲି, ଆଉ ଏବେ ଏଇଟା ଦୀପ ରେଡ଼ି କରୁଛେଁ। ଯେନ୍ତା କି ଜାନି ସାରିଥିବେ, ଦିୱାଲୀ ଉପରେ କିଛିଟା ଆମେ ଏଇଟା ଆପଣମାନଙ୍କୁ ଦେଖାବାର୍ ଲାଗି ଯାଉଛୁଁ ବହୁତ ଜଲ୍ଦି। ଆଉ ଅଟକି ଥାଉନ୍, ସବୁ ଜିନିଷ୍ ଡିସକ୍ଲୋଜ୍ କରମି, କେବେ ହେବା, କାଣା ହେବା, କେନ୍ତା ହେବା, ସବୁ ଜିନିଷ୍। ଆଉ ଏଇଟା ମୋର୍ ବହୁତ ଦିନର୍ ଇଚ୍ଛାଟେ ଥିଲା, ଆଉ ଏଟ୍ ଲାଷ୍ଟ ମୋର୍ ଇଚ୍ଛାକେ ମୁଇଁ ଇହାଦେ ପୁରା, କାଣା କହେସନ୍ ସେଟା, ବାସ୍ତବିକ କରିପାରିଲି। ଆଉ ସେଥିରେ ଆପଣମାନଙ୍କର ବହୁତ ସପୋର୍ଟ ଅଛେ, ମୋର୍ ଫ୍ୟାମିଲି ମେମ୍ବରମାନଙ୍କର ବହୁତ ସପୋର୍ଟ ଅଛେ, ଆଉ କେତେ ଲୋକର୍ ଲାଗି ବହୁତ ସରପ୍ରାଇଜିଂ ବି ଅଛେ ଇ ଜିନିଷଟା। ଆଜି ରାତିର ମେନୁରେ ଥିଲା ଭାତ, ଡାଲି, ଦହି ବୁନ୍ଦି ଆଉ ପନିର। ତ ଭାତ ଡାଲି ତ ବନି ସାରଲାନ, ଦହି ବୁନ୍ଦିର ଇଟା ପରଝା ଚାଲିଛେ, ଯେନ୍ତାକି ମୁଇଁ ପରଝିସି। ଆଉ ତାର୍ ପରେ ମୁଇଁ ଇଟା ଲାଗି ପଡ଼ଲି ପନିର ରାନ୍ଧବାର୍ ଲାଗି। ଇ ଜାଗାରେ ଭିତରେ ମା, ବାପା, କୁନାଲ ସବ୍ ବସିକିରି ଇଟା ତାଙ୍କର୍ ଗପ୍ ସପ୍ ଚଲେଇଥିଲେ, ଭଲ୍ ମନ୍ଦ କଥା ହଉଥିଲେ, ଆଉ ସିଆଡ଼େ ଚାଲିଛେ ଅଲଗା ସୁଟିଂ ମାନେ। ମେନ୍ କାମ ରନ୍ଧାବଢ଼ା ସରଲା, ଆଉ ଏହେଦେ ମୁଇଁ ଚାଲଲି ରେଡ଼ି ହେବାର୍ ଲାଗି, ମୋର୍ ଏଣ୍ଟ୍ରି ଏହେଦେ କର୍ମା। ତ ଚଲୁନ୍ ଯିମା। ନିଅ, ଟେକ୍ ନିଅ। ହଁ, ଠିକ୍ କହୁଛ। ମୁଇଁ ଯେନ୍ ରେଡ଼ି ହେଇକିରି ଆଇଲି, ତାପରେ ଆଉ କିଛି ସୁଟ୍ ନାଇଁ କରି, କାରଣ ଏତେ ଟେନସନ୍ ମାହୋଲ ହେଇଗଲା। ସାୟଦ୍ ଲାଇଟ୍ ପଲେଇ ଯାଉଛେ, ଘରେ ପାଏନ୍ ନାଇଁନ, ବାହାରେ ପାଏନ୍ ବନ୍ଦ ହେବାର୍ ନାଁ ନାଇଁ ନେବାର୍, ପୁରା ବିରକ୍ତିଆ ଦିନଟା ଥିଲା। ବାକି ଯେନ୍ତା ହେଲେ ବି ଆଜି ଆମକୁ ସୁଟ୍ ସାରବାର୍ ଅଛେ, ତ ଦେଖୁଁ କେତେ ଦୂର୍ ଯାଉଛେ ଯେ। ଆଉ ଇଟା ସ୍ମିତା ବି ଆସିଛେ, କାରଣ ତାର୍ ଝିଅ ବି ଏଥିରେ ଟିକେକର୍ ଆକ୍ଟିଂ କରୁଛେ। ଇ ସ୍କ୍ରିପ୍ଟରେ ମୋର୍ କିଛି ବି ମୁଇଁ ରୋଲ୍ ନାଇଁ ଦେଇଥାଇ, ବାକି ଲାଷ୍ଟ ମୋମେଣ୍ଟରେ ମୋର୍ ଏଣ୍ଟ୍ରି ସମସ୍ତଙ୍କୁ ଦରକାର ହେଲା, ମାନେ ସମସ୍ତେ କହେଲେ ତମେ ନାଇଁ ତ ବିଲକୁଲ ଭଲ୍ ନାଇଁ ଲାଗେ ବୋଲି। ତ ମୁଇଁ ମୋର୍ ଆଡ଼ୁ ଟିକେ ପ୍ରୟାସ କରିଛେଁ, ଆଉ ସିଓର ବତାବେ, ଯେବେ ଦେଖବେ କି ମୁଇଁ କେନ୍ତା କଲି, କାଣା କଲି। ଆଉ ବହୁତ ଜିନିଷ୍ ଅଛେ ଯେନ୍ଟା କି ଆପଣମାନଙ୍କର ସାଙ୍ଗେ ସେୟାର କରମି, ବଟ୍ ଆଜିର୍ ଭ୍ଲଗ୍‌ରେ ନାଇଁ, ଆଉ କେବେ ଗୁଟେ ସେୟାର କର୍ମା। ଟାଇମ୍ ଦେଖାମି, ଦିଶୁଛେ? ମୁଇଁ ନି ଜାନି ଦିଶୁଛେ କି ନି ଦିଶବାର୍। କେତେ ହେଇଛେ? କୁଣାଲ ଭାଇ, ଦେଖେଇ ଦିଅ ଟିକେ ମୋବାଇଲ। 2:20। 2:20 ହେଲାନ, AM, not PM। ଆଉ ଏହେଦେ ତକ୍ ସୁଟିଂ ଚାଲିଛେ, ବୋଧେ 3 ବାଜି ଯିବା। ଏଥିଲାଗି କେନ୍ସି ବି ମୁଭିକେ କ୍ରିଟିସାଇଜ୍ କରବାର୍ ଆଗରୁ ଟିକେ ଭାବବେ, ବ୍ୟାକଗ୍ରାଉଣ୍ଡରେ କେତେ ପରିଶ୍ରମ ଥିସି ଯେ 20 ମିନିଟ୍ ଲାଗି ଆମର୍, ତାଙ୍କର୍ ତ ଫ୍ୟୁଜ୍ ଉଡ଼ି ଗଲାନ। ମୁଇଁ ଇହାଦେ ବି ଅଛେଁ ଯେ, ବାକି ମୋର୍ ବି ଏନ୍ତା ଏନ୍ତା ହେଲାନ। ଆର୍ ସେ ପୁରା ପୁରା ଆକ୍ଟିଭ ଅଛେ, ଦୁଇ ବାପ୍ ଝି ପୁରା ଆକ୍ଟିଭ ଅଛନ୍। ଆଉ ବାକି କ୍ୟାରେକ୍ଟର ସବ୍ ଘର୍ ଯାଇ ଶୁଇ ସାରଲେନ। ओ भाई, मारो रे, मुझे मारो। ବାକି ବହୁତ ଏନ୍ଜୟ କଲୁ ସୁଟିଂ। ଆଉ ଟିକେ ବେଲ୍ ପରେ ସରି ବି ଯିବା, ଫେର୍ ବ୍ୟାକ୍ ଟୁ ଲାଇଫ୍। ତ ଚାଲୋ, ସାରି ଦେସି, ଫେର୍ କଥା ଲାଗୁଛେ। ଟାଇମ୍ 3:30, ଆଉ ଆଖି ମାନେ ଲଟକି ଗଲାନ, ଆଉ ପେସେନ୍ସ କେନ୍ସି ଜିନିଷ୍ର ବି ନାଇଁନ। କାଲି ସକାଲୁ ଫେର୍ ଯିବାର ଅଛେ ଘର୍। ତ କାଣା କହେମି ଆଉ, ଅଧିକା କହେବାର୍ ଲାଗି ବି କିଛି ନାଇଁନ। ଯାଏସି ଶୁଇମି, ସକାଲୁ ଉଠଲେ ଫେର୍ ଯିମା ଆମେ ବେଲ୍ ପାହାଡ଼। ତ ଆଜିର୍ ଲାଗି ରହେଲି, ପୁରା ହେକ୍ଟିକ୍ ସିଡ୍ୟୁଲ୍ ଥିଲା, ବଟ୍ ଫେର୍ ବି ସରିଗଲା ସବୁ, ସେଥିର୍ଲାଗି ମୁଇଁ ବହୁତ ଖୁସ୍। ବହୁତ ଟେନସନ୍ ହେଇଯାଇଥିଲାନ, ବହୁତ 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 ଅପ୍ ଆଣ୍ଡ ଡାଉନ୍ରେ ସବୁ ଜିନିଷ୍ ହେଲା। ବାକି ସେ ଉପରବାଲା ସବୁବେଲେ ମୋର୍ ସାଥ୍ ଦେସି, ଏଥର ବି ଦେଲା, ତ thank you ତାହାକେ। ଆଉ ରହେଲି, ଆପଣମାନଙ୍କୁ ବି ବହୁତ thank you. ରହେଲି, ଜୁହାର।